ନା ଗୋ ମାମୁଁ, ଇ ମନ୍ଦିରକେ ଯେ ଆଏସନ୍, ପହେଲା କାହାକେ ଡାକ୍ ଦେସନ୍ ବୋଲୁଛେଁ? ଏ ମା, ମନ୍ଦିରକେ ଯିଏ ଆସଲେ କାହାକେ ଡାକ୍ ଦେସନ୍ ବୋଲୁଛ? ହଏ ଗୋ। ଏ ମା, ସେ ମାକେ ଆଘ ଡାକ୍ ଦେସନ୍। ଯେ ମୁଇଁ ଡାକଲେ ଶୁନବେ ପିଲା? ହଏ ଗୋ। ସତେ ଶୁନବେ? ସତେ। ହେନ୍ତା ହେଲେ ମୁଇଁ ପିଲେ ଡାକ୍ ଦେମି କେଁ ବୋଲୁଛେଁ। ଏ ମା, ଡାକି ଦିଅ, ଡାକି ଦିଅ। ସତେ କେଁ? ହଁ। ଏ ବଡ଼ ଦୂରୁ ଆସିଥିଲି ଗୋ ମା। କିଏ ରେ? ଆର୍ ଯିମି ବୋଲି ତୋର୍ ଗୁଡ଼ିକେ। ମୋର୍ ଆଶା ଭାଙ୍ଗି ନାଇଁ ଦେବୁ ଗୋ ମା। ମୁଇଁ ତୋର୍ ଛୁଆ ଭିଲୁ ଗୁଟେ। ମାମୁଁ ଗୋ, ମହାପୁରୁଷ ଶୁନୁଛନ୍ କେଁ ବୋଲୁଛେଁ? କଲେ କଲେ କରି ଯେ ଶୁନସନ୍ ତ ସତେ କେଁ ମାମୁଁ ଗୋ? ଆର୍ କାଣା ଜାନିଛ? ଏ ବଡ଼ ଦୂରୁ ଆସିଛେଁ ଗୋ ମୁଇଁ ତୋର୍ ଗୁଡ଼ି ଥାଇ, ମୋର୍ ମା ଗୋ ତୋର୍ ଗୁଡ଼ି ଥାଇ। ବଡ଼ ଦୂରୁ ଆସିଛେଁ ଗୋ ମୁଇଁ ତୋର୍ ଗୁଡ଼ି ଥାଇ, ମୋର୍ ମା ଗୋ ତୋର୍ ଗୁଡ଼ି ଥାଇ। ଭୁଲ୍ ଥିଲେ ମାଫ୍ କରିଦେବୁ, ମୋର୍ ପାପ୍‌କେ ଦେବୁ ଧୁଇ, ମୋର୍ ସବୁ ପାପ୍ ଦେବୁ ଧୁଇ। ଆକୁଲେ ବିକୁଲେ ତତେ ଡାକୁଛେଁ ମା, ଆକୁଲେ ବିକୁଲେ ତତେ ଡାକୁଛେଁ ମା ଗୋ, କରମି ବୋଲି ତୋର୍ ପୂଜା ମା। ତମେ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ଫୁଲନଡ଼ିଆ ଧରି ଆଇଛେଁ ବାହାରି, ଫୁଲନଡ଼ିଆ ଧରି ଆଇଛେଁ ବାହାରି, କରମି ବୋଲି ତୋର୍ ପୂଜା ମା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ସମଲେଇ ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, କରିଥିବୁ ଦୟା। ଗୋ ମାମୁ। ମହାପୁରୁ ଶୁନଲେ କେଁ ବୋଲୁଛେଁ? ଏ ମାମୁଲୁ ମୁଲୁ ନାଇଁ ଶୁନବାର୍, କାଁ ହେଲା ଯେ? ବିଲକୁଲ ନାଇଁ। ଯେ ମୁଇଁ କେନ୍ତା କରମି ବୋଲୁଛେଁ? ଏ ମା, ହରବର ନାଇଁ ହେଇକରି ପୁତା ଧୀରେ ସୁସ୍ଥେ ଟିକେ ଡାକ ଦେ ତ। ସତେ କେଁ? ହଏ। ହେନ୍ତା ହେଲେ ବି କଲେ କଲେ ପିରେ ଡାକ କଲେ କଲେ ଡାକ ଦେ। ସତେ କେଁ? ହଁ। ଯେ ମୋରଟା ଶୁନବେ ତ? ହଏ ଗୋ। ସତେ? ଏ ମା, ତମରଟା ନି ଶୁନଲେ ଆର୍ କାହାରଟା ଶୁନବେ? ହାୟ ରେ।